ଜୁହାର, ମୁଇଁ ପିଙ୍କି ଆପଣମାନକୁ ସ୍ୱାଗତ କରୁଛେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ LP Sambalpuri ଭ୍ଲଗ୍‌କେ। ଭିଡିଓଟା ଭଲ୍ ଲାଗିଥିଲେ ଲାଇକ୍ ଟେ କରିଦେବ, କେହି ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛ ବେଲେ ସବସ୍କ୍ରାଇବ୍ ଟେ କରିଦେବ। ସକାଲୁ ଇଟା ଉଠୁନ୍ ସାର୍ ଭିଡିଓଟା ଷ୍ଟାର୍ଟ କରିଦେଇଛେଁ। ଟାଇମ୍ ହେଇଯାଇଥିଲା ନ, 6 ବାଜି ଯାଇଥିଲା ସାୟଦ୍। ତାପରେ ଇଟା ମୁଇଁ ଚନା ବସେଇ ଦେଇଥିଲି ଗରମ୍ କରି, ଇଟା ରାତିରୁ ବୁତରେଇ ଦେଇଥିଲି ଆର୍ ରାତିନୁ ତାର ଇଟା ବୁତରି ସାରିଲା କି ବସେଇଦେଲି। ଆର୍ ତାପରେ ମୁଇଁ ତାକୁ ଦେଇଦେଲି ଇଟା ରୁଟି ବନାବାର୍ କେ। ରୁଟି ରୁଟା ବନେଇ ସାରିଲି ଆଉ ମୁଇଁ ଚନା ଇଆଡ଼େ ଭାଜିଦେଲି। ଚନା ଇଟା ନୁନ୍ ଟିକେ ଦେଇଦେଲି, ତାପରେ ହଲ୍ଦି ଟିକେ ଦେଇଦେଲି, ତାପରେ ମିଟ୍ ମସଲା ଟିକେ, ଗରମ ମସଲା ଟିକେ, ଚିକେନ୍ ମସଲା ଟିକେ ଆଉ ମିର୍ଚା ଗୁଣ୍ଡ ଟିକେ ମିଶେଇ ଦେଇକରି ପୁରା ଘାଣ୍ଟିଦେଲି। ବହୁତ ବଢ଼ିଆ ଲାଗ୍ସି ଏନ୍ତା ଚନା, ଆମର୍ ଘରେ ତ ବହୁତ ଖାଏସନ୍ ଆଉ ବହୁତ ବଢ଼ିଆ ଲାଗୁଥିଲା। ଦେଖ, ଟିକେ ଏନ୍ତା ଘାଣ୍ଟିଦେଲି, ଶୁଖା ଶୁଖା ପୁରା ଭାଜିଥିଲି, ବଢ଼ିଆ ଲାଗୁଥିଲା। ଆଉ ଆଜିର୍ କାଣା ହେଲା ନା, ସକାଲୁ କେତେ ପାଏନ୍ ବର୍ଷୁଥିଲା ଇଆଡ଼େ। କାର୍ କାର୍ ଆଡ଼େ ବର୍ଷୁଥିଲା ଯେ କମେଣ୍ଟରେ ବତାବ। ଇଆଡ଼େ ବହୁତ ପାଏନ୍ ବର୍ଷୁଥିଲା ଇ ଟାଇମ୍‌କେ, ମୁଇଁ ଯେତେବେଲେ ରାନ୍ଧୁଥିଲି। ଆଉ ଇଟା ଭାଜିଦେଲି ଟିକେ ଭଲସେ, ପୁରା ଭାଜି ଭୁଜା ସାରଲି ଆଉ ଇଟା ଲାଷ୍ଟରେ ମିର୍ଚା ଗୁଣ୍ଡ ଟିକେ ଦେଇଦେଲି। ହା ହା କରୁଥିବା, ଆମେ ଖାଏମୁ, ଛୁଆ ଦୁଇଟା ତ ନାଇଁ ଖାନ୍ ଇଟା, ବେଲେ ଆମେ ଦୁଇଟା ହିଁ ଖାଏମୁ। ଆଉ ଇଟା ଆମେ ହଲ୍ଦି ଗୁଣ୍ଡ, ଗରମ ମସଲା ଟିକେ ଫିର୍ ଦେଇଦେଲି। ଆଉ ଦେଖ, ବର୍ଷା ହଉଥିଲା କେତେ ଇଟା। ବର୍ଷା ଭିଡିଓ ଯେତେବେଲେ କଲି, ହେତେବେଲେ କମ୍ ହିଁ ହଉଥିଲା, ଆଉ ନାହେଲେ ବହୁତ ବର୍ଷୁଥିଲା। ଇଆଡ଼େ ଚନା ଭାଜୁଥିଲି ବେଲେ ହିଆଡ଼େ ବହୁତ ବର୍ଷୁଥିଲା। 6, 6:30 ହେଇଯାଇଥିବା ହେତେ ଟାଇମ୍‌କେ। ତ ଦେଖ, ମୋର୍ ଚନା ରେଡି ହେଇଗଲା। ଏଇଟା ଚନାକେ କିଛି ଏନ୍ତା ଭାଜି ଦେଇଛେଁ, ପିଆଜ୍, ଶୁଖା ମିର୍ଚା ଦେଇକରି। ସକାଲୁ କେତେ ଇଆଡ଼ର୍ ସିଆଡ଼ର୍ ଖାନା ଖାଏବ? ତ ସବୁଦିନ ହିଁ ଆମେ ରୁଟି ଆଉ କିଛି ଗୁଟେ ଏନ୍ତା କରିଦେସୁଁ ଯେ ସେଥି ଖାଇଦେସୁଁ। ଏଟା ରୁଟି ଫିର୍ ବନେଇ ସାରିଦେଲି ଆଉ ଆଇକି ସାରି ଖାଏବାର୍ ଲାଗି ଆନି ପକାଲୁ। ତ ଦୁହି ବାବୁ, ମୁଇଁ ଆଉ ଆମେ ଦୁହି ଜଣ ହିଁ ଖାଏଲୁ ଏଟା। ତାପରେ ଏଟା କାମ୍ ବାହାରି ଗଲେ ତାକର୍ ଡ୍ୟୁଟି, ଯେନ୍ତା କି ସବୁଦିନ ଯାଏସନ୍। ଆଜକା ଗଲେ, ଇଟା 8 ବାଜି ଯାଇଥିଲା ନ ହେତେବେଲକେ ତାକର୍ ଯାଉନ୍ ଯାଉନ୍। ତ ଦେଖ, କେତେ ବଢ଼ିଆ ଦିଶୁଛେ ପାଗ୍, ଟିକେ ବାଦଲ୍ ବାଦଲ୍ କରୁଛେ। ପାଏନ୍ ବର୍ଷିବା କାଏଁ ବୋଲି କଥା ଲାଗୁଥିଲୁ ଯେ ପାଏନ୍ ନାଇଁ ବର୍ଷିଲା ଏ ଦିନ ସାରା, ଖାଲି ସକାଲୁ ଟିକେ ଯାହା ବର୍ଷି ଦେଲା ଇଟା। ଆଉ ଆଜିର୍ କାମ୍ ମାନେ ଯାଉଛନ୍, ତ ମୁଇଁ ପଚରୁଥିଲି, ତମର୍ ଚଷମା କାଇଛେ ବୋଲୁଥିଲି। ସା ଦେଖ, ଆମର୍ ବାବୁ ଛୁଆକେ କେନ୍ତା ଦୌଡ଼ି ଦୌଡ଼ି ଆଉଛେ ଯେ ଦେଖଲ। ଦୌଡ଼ି ଦୌଡ଼ି ଆଇଲା ଆର୍ ଗାଡ଼ି ଥି ଲଟକି ଗଲା। ଦୁହିଟା ଗାଡ଼ି ଠେଲାବାର୍ ଲାଗି ନାଇଁ କହ ଯେନ୍ତା ହଉଛନ୍ ଯେ, ସେ ଧରିଛେ ଗାଡ଼ିକେ ଇହାଦେ। ଆଉ ଇଟା କାମ୍ ଗାଡ଼ି ଷ୍ଟାର୍ଟ କଲେ ଆଉ କାମ୍ ଯିବେ। ତ କେହି ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛ ବୋଲେ ପ୍ଲିଜ୍ ସବସ୍କ୍ରାଇବ୍ ଟେ କରିଦେବ ଆଉ ଲାଇକ୍ ଟେ କରିଦେବ। ବିଲକୁଲ ବି ଭିଡିଓ ଦେଖୁଛ ଆଉ ଲାଇକ୍ ଟେ ନାଇଁ କରବାର୍, କେହି ବି ଲାଇକ୍ ଟେ କରିଦେବ ପ୍ଲିଜ୍। ଆଉ ଇଟା କାମ୍ ପଲେଇ ଗଲେ। ଆଉ ବାଦଲ କରିଥିଲା ଇଆଡ଼େ କେତେଟେ, ଦେଖ, ବାଦଲ କରିଛେ, ପୁରା ଅନ୍ଧାର ଲେଖେ ହେଇଯାଇଛେ। ତାପରେ ଇଟା ଦେଖ, ମୁଇଁ ଫଟୋ କରମି, ମୁଇଁ ଫଟୋ କରମି ବୋଲି କେତେ ଜିଦି କରୁଥିଲା। ଖାଇ ଖୁଆ କରି ଶୁଇ ପଡଲୁ। ମୁଇଁ କିଛି ବି ଭିଡିଓ ବିଲକୁଲ ନାଇଁ ବନେଇ, ମତେ ଟିକେ ଭଲ୍ ନାଇଁ ଲାଗୁଥାଇ, ତ କିଛି ବି ଭିଡିଓ ନାଇଁ ବନାଲି। ଆଉ ଇଟା ଖାଇ ଖୁଆ କରି ଶୁଇ ପଡଲୁ। ଆଉ ତାପରେ ଇଟା ମୁଇଁ ଉଠଲି, 3:30 ହେଇଥିଲା ନ ଉଠଲି। ବେଲେ ସଭେ ଇଟା ଛୁଆମାନେ କରି ଉଠଲୁ ବେଲେ ଛୁଆମାନେ ବି ଆଇଲେ, ଖେଲି ବସଲେ ଇନ। ଆଉ ବାବୁ ଛୁଆ ପଢ଼ି ଯାଇଥିଲା ଆଜକା, ପଢ଼ି କରି ସେ ଆସ୍ଲା। ଆମେ ଦୁଇ ମା ପୁଅ ଖାଲି ଶୁଇଥିଲୁ। ତ ଇନ ଦେଖିଲି ବେଲେ ଯେତେ ଝିଅମାନେ ଆମର୍ ଗାଁ ନୂଆଖାଇକେ ଯେତେ ଡାନ୍ସ କରିଛନ୍, ସେମାନେ ମାନେ ଭୁଜି କରୁଥିଲେ ଆଜକା। ତ ଇଟା ଟାଇମ୍ ହେଇଯାଇଥିଲା ନ 5:30 ହେବା, ଆଉ ମୁଇଁ ଭାତ୍ ବସେଇ ଦେଇଥିଲି ନ। ତ ଇଟା ଛୁଆମାନଙ୍କୁ ଇଟା ଭଲ୍, ଇଟା ଥଣ୍ଡା ପିଇମୁ ବୋଇଲେ, ଅଲଗା ଲୋକଟା ଦେଖିଲେ ଥଣ୍ଡା ହିଁ ପିଇମୁ ବୋଇଲେ। ଫିର୍ ପଇସା ଦେଲି ଆଉ ବାବୁ ଛୁଆକେ ଘିନେ ପଲାଲି ଥଣ୍ଡା ଆଉ କୁରକୁରି। ଆଉ ଇଟା ତାମାନେ ଖାଉଛନ୍ ପିଉଛନ୍ ଟିକେ। ମତେ ଟିକେ ଦିଅ ରେ ଦିଅ ବୋଲି ବେଲେ ମତେ ବିଲକୁଲ ବି ଦଉନାଇଁ ଥାଇ। ଏ ଆମର୍ ଛୋଟ ବାବୁ ତ ଜହ ହଉଛେ, କିଛି କାହାକେ ଦିଏ ନାଇଁ। ଆଉ ଇଟା ଭାଗ୍ କରିନଥୁ ବୋଲୁଥିଲି ବେଲେ ବି ନାଇଁ ଦଉଥାଇ କି କିଛି ବି ନାଇଁ କରୁଥାଇ। ସେ ଖାଲି ବୋଲୁଥାଏ, ମୁଇଁ ଧରୁଥିମି ବୋଲୁଥାଏ। ତ ଛୁଆମାନେ ଯେନ୍ ଭୁଜି କରିଥିଲେ ରାତି, ଦୁହି ବାବୁ ହେନ ହିଁ ଖାଇଦେଲେ। ଆଉ ଡାକିଦେଲେ, ସେତି ଝିଅମାନେ କରୁଛନ୍ ନା ଛୁଆମାନଙ୍କରଟା, ବେଲେ ଆମର୍ ଦୁହି ବାବୁକେ ଫେର୍ ଡାକିଲେ। ଯେତେ ନାଚିଥିଲେ ବାବୁ ନିନି ମାନେ ସଭେ ଭୁଜି କରି କରି ଖାଇଲେ। ଆର୍ ଆମର୍ ଖାନା ଇଟା ଦାଏଲ୍ ଆଉ ବାଇଗନ୍ ବରା ଆନିଥିଲେ ଛକୁ, ତ ହେଟା ହିଁ ଆମେ ଖାଉଛୁଁ ଇଟା। ଆଉ ଭିଡିଓଟା ଭଲ୍ ଲାଗିଥିବା ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବ। ଆଉ କେହି ବି ଚ୍ୟାନେଲ୍‌ରେ ଅଛ ବୋଲେ ସବସ୍କ୍ରାଇବ୍ ଟେ କରିଦେବ, ଭିଡ଼ିଓଟା ଭଲ୍ ଲାଗିଥିଲେ ଲାଇକ୍ ଟେ କରିଦେବ ପ୍ଲିଜ୍। ଏଟା ମାଂସ ଟିକେ ତାକର୍ ଭୁଜି ଖାଇଲାନ, ନାଇଁ ଖାଇ ପାରିଲି ବୋଇଲେ ଆନିଥିଲି। ଫିର୍ ଭେଟମା ଗୁଟେ ନୂଆ ବ୍ଲଗ୍‌ରେ, तब तक के लिए ବାଏ।